Welcome to Ahana Masti. Hello friend, ନମସ୍କାର। ଆହାନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆଉ ଗୁଡ୍ ମର୍ଣ୍ଣିଂ। ଆହାନା, ଗୁଡ୍ ମର୍ଣ୍ଣିଂ କହିଦେ। Good morning. ଆଉ ଆମେ ନା ଏବେ ଗୋଟେ ଏଟା ବାଡ଼ି, ଆମେ ବାଡ଼ି ସାଇଡ୍‌ରେ ବସିଛୁଁ, ବାରିଆଡ଼େ। ତ ବହୁତ ବଢ଼ିଆ ଗୋଟେ ଗୋଲାପ ଫୁଲଟେ ଫୁଟିଛେ, ମୁଇଁ ଆପଣମାନଙ୍କୁ ଦେଖେଇଦେମି ସେଟା। ଆହାନା ସେଟା ଫଟୋ ବି ନେଇଥିଲା, ତ ମୁଇଁ ଚାହୁଁଛେ ଆପଣମାନଙ୍କୁ ସେଇଟା ଦେଖେଇଦେମି। ଚାଲୁନ୍ ଫେର୍ ଦେଖମା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଆପଣମାନେ। ଏଇଟା ଏଥିରେ ଗୁଟେ ଅଲଗା କଲର୍ ଆସୁଛେ, ଏଇଟା ନା ଗୁଟେ ପିଙ୍କ କଲର୍ ଆସୁଛେ ଦେଖୁନ୍। ହେଲେ ନା ଏଇଟା ଅରେଞ୍ଜ ଟାଇପର ଏ ଫୁଲଟା। ଏଇଟା ଦେଖୁନ୍, ଟିକେ ଆସୁଛେ ଅରେଞ୍ଜ ଭଳିଆ। ଏଇଟା ନା ଆକ୍ଚୁଆଲିରେ ପିଙ୍କ କଲର୍ ଆସୁଛେ, ହେଲେ ପିଙ୍କ କଲର୍ ନୁହେଁ ସେଇଟା। ଏଇଟା ଗୁଟେ କଲର୍ଟେ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାପରେ ଏଇଟା ଅଛେ ଦେଖୁନ୍, ଏଇଟା ଅଛେ ହ୍ୱାଇଟ୍ ହ୍ୱାଇଟ୍। ଏଇଟା ବହୁତଟେ ଫୁଟିଛେ, ବହୁତଟେ ଅଛେ ହ୍ୱାଇଟ୍ କଲର୍। ଦେଖୁନ୍, ଏ ଜାଗାରେ ନା ବହୁତଟେ ଅଛେ। ଏ ଦେ ରେଡ୍ ରେଡ୍ କଲର୍ ଦେଖୁନ୍, ଆହାନା ଦେଖଉଛେ ରେଡ୍ କଲର୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ ଏଇଟା କେତେ ଭଲ୍ ଲାଗୁଛେ, ଖାଲି ଦେଖୁନ୍। ଆଚ୍ଛା, ହଁ ଗୋ, ଧର, ତମେ ଧର, ଫଟୋ ନଉଛେ ଆମେ। ବହୁତ ବଢ଼ିଆ ଲାଗୁଛେ। ତାପରେ ଏ ଜାଗାରେ ନା ଆଉ ବହୁତ କିଛି ଲଗା ହେଇଛେ। ଦେଖୁନ୍, ଏଇଟା ପାଲଙ୍ଗ ଶାଗ, ସେଇଟା ଅଛେ ମେଥି ଶାଗ। ଏଇଟା କାଣା କହେସନ୍ ଏଇଟା? ଆମେ ତ କହେସୁଁ ଏଇଟାକେ ଖଡ଼ା ଶାଗ। ତାପରେ ଏଇଟା ଅଛେ ଭାଜି। ଏଇଟା ଗୁଟେ ମନ୍ଦାର ଗଛଟେ ଅଛେ ଦେଖୁନ୍। ଏ ଗଛରେ ନା ଏବେ ଫୁଲ୍ ନାଇଁ ଫୁଟି, ଏଇଟା କାଟି ଦିଆ ହେଇଛେ। ଏଥିରେ ନା ପିଙ୍କ କଲର୍ ଫୁଲ୍ ଫୁଟସି, ବହୁତ ବଢ଼ିଆ ଲାଗ୍ସି। କେବେ ଫୁଟିଲେ ମୁଇଁ ଦେଖାମି। ତାପରେ ଏନୁ ଆଲୁ ଅଛେ ଦେଖୁନ୍। ଏଇଟା ଦେଖୁନ୍, ଗଣ୍ଠି କୋବି ହେଇଛେ ଦେଖୁନ୍, ମୁଇଁ ଦେଖେଇ ଦେଉଛେ। ସରିଗଲାନ ଏବେ। ଇଆଡ଼େ ବି ଲଗା ହେଇଛେ ଦେଖୁନ୍। ଏଇଟା ବେଙ୍ଗନ। ଏଟା ଗୁଟେ ବି ଶାଗ ଲଗା ହେଇଛେ ଦେଖୁନ୍। ତାପରେ ଏବେ ଲଗା ହେଇଛେ ଦେଖୁନ୍ ଆଲୁ, ଏଟା ଧନିଆ ପତର। ଏଡ଼େ ଆଉ ବହୁତ କିଛି ଫୁଲ ଗଛ ବହୁତ। ଦେଖୁନ୍, ଏଟା କଦଲୀ ଦେଖୁନ୍, କେତେ ବଡ଼ଟା ଗୁଟେ କଦଲୀ ଅଛି। ଫୁଲଟି। Pink colour. ଅଛି। ଏଥିରେ ନା ନାଇଁ ଫୁଟୁନି, କେଡ଼େ କେଡ଼େ ବଡ଼ କଦଲୀ ଗଛ ଏଇଟା। ଆପଣମାନେ। ନାଇଁ, ନାଇଁ, ଧର, ଉଠୁ। ଏବେ ଆସିଗଲିନ ମୁଇଁ କିଚେନ୍‌କେ, ଆଉ ମୋର୍ ଭାତ୍ ହେଇକିରି ଏବେ ମୁଇଁ ଦାଏଲ୍‌ଟା ବି ବସେଇଛେଁ। ତ ଚାଲୁନ୍ ଫେର୍ କାଣା କାଣା କର୍ମା ଯେ ଆଜି ଦେଖଉଛେଁ ମୁଇଁ। ଦାଏଲ୍‌ଟା ସିଟି ନାଇଁ ମାରେ, ଏବେ ମାରେ, ସିଟିଟା ମାରିଦେଲା ପରେ ମୁଇଁ ନା ଗୁଟେ ମସଲାଟେ ବନେଇନେମି ଆଗରୁ। ଏଟା ଅଦା ବାହାର କରିଛେଁ, ରସୁନ୍ ମସଲା ବାହାରତେ ପଡ଼ବା, ଅଦା, ପିଆଜ, ଜିରାର ଗୁଟେ ମସଲାଟେ ବନାମି। ସେଇଟା ଆଗ କରିଦେସି। ଚାଲୁନ୍ ଫେର୍ ଠିକ୍ ଅଛି, ପରେ ଆପଣମାନଙ୍କ ସାଙ୍ଗେ କଥା ଲାଗୁଛେ। ଦେଖୁନ୍, ଏଟା ମସଲା। ତାପରେ ଆମେ କଡ଼େଇ ନେଇଯାଇଛେଁ। ଆମେ ଆଗୋ ଦାଏଲ୍ଟା ପରଛି ଦେମା। ଏଟା ନା ସୋରଷୋ ଆଉ ଜିରା ଦେଇକି ଏଟା ଫୁଟବାର୍କେ ଦେମା। ତାରପରେ ପକେଇଦେମା ଲେସୁନ୍। ଲେସୁନ୍ ତାର୍ କଲର୍ ଟିକେ ଚେଞ୍ଜ ହେଲେ ଏଇଟା ଗୁଟେ ମିର୍ଚା ବି ମୁଇଁ ଦେଇଦେଇଛେଁ। ଦେଖୁନ୍, ଏଇଟା ମୁଗ୍ ଦାଏଲ୍ ଏ, ଭଜା ମୁଗ୍ ଦାଏଲ୍, ଯେନ୍ଟା କି ଘରେ ଭାଜସନ୍ ସେ ମୁଗ୍ ଦାଏଲ୍। ତ ଦେଖୁନ୍, ଏଥିରେ ଆପଣମାନେ କେତେ ପତଲା ମୋଟା କରବେ ସେ ଅନୁସାରେ। ବେଙ୍ଗନ୍ ଆଉ ଦାଏଲ୍କେ ମୁଇଁ ଏଇଟା ସିଟି ଲଗେଇ ନେଇଥିଲି, ଗୋଟେ ସିଟି। ମୁଗ୍ ଦାଏଲ୍ଟା ବେଶୀ ସିଟି ନାଇଁ ଲାଗେ, ଗୋଟେ ସିଟିରେ ହେଇଯାଏସି ସେଟା। ଦେଖୁନ୍, ଏବେ ରେଡ଼ି ହେଇଗଲା ଆମର୍ ମୁଗ୍ ଦାଏଲ୍। ଯଦି ଚାହେଁବେ ବେଲେ ଆପଣମାନେ ଏଇ ଜାଗାରେ ଧନିଆ ପତର୍ ଟିକେ ବି ଦେଇଦେବେ। ତାରପରେ ନା ଏଇଟା ଦେଖୁନ୍, ମାଛ୍ ଆଜି ଅନା ହେଇଛେ। ତ ମାଛ୍କେ ଆଗୁ ଆମେ ସଫା କରି ଧୁଇଦେମା ଟିକେ। ତାପରେ ମାଛ୍ର ମୁଇଁ ଏଇଟା ଗୁଟେ ତରକାରୀଟେ ବନାମି। ଭଲସେ ଟିକେ ଧୁଇବେ ମାଛ୍ଟା। ଦେଖୁନ୍, ସବୁ ମାଛ୍କେ ମୁଇଁ ଧୁଇକି ରଖିଦେଇଛେଁ ଏବେ। ଏବେ ନା ଏଟାକେ ମୁଇଁ ସବୁ ନାଇଁ ରାନ୍ଧେ, ଅଧା ରାନ୍ଧମି, ଅଧା ରଖିଦେମି ଆଉ ଅଧା ହିଁ ରାନ୍ଧମି। ସବୁ ରାନ୍ଧଲେ ବେଶୀ ହେଇଯିବା। ତ ଏଥିରେ ଆମେ ନୁନ୍ ଆଉ ଯେନ୍ଟା ରାନ୍ଧମି ମୁଇଁ ସେଟାକେ ଆଗୁ ନୁନ୍ ଆଉ ହଲ୍ଦି ଦେଇକି ଦେଖୁନ୍, ଏଟା ଭଲସେ ମିଶେଇ ଦେବେ ନୁନ୍ ହଲ୍ଦି ଦେଇକି। ଦେଖୁନ୍, ଏ ଜାଗାରେ ମୁଇଁ ସୋରଷୋ ତେଲ୍ ନେଇଛେଁ, ଏଇଟା କଡ଼େଇ ବସେଇକିରି ତେଲ୍ଟା ବି ଗରମ ହେଇଗଲାନ। ତାରପରେ ଆମେ ଏ ଜାଗାରେ ମାଛ୍କେ ପକେଇଦେମା। ଏଇଟା ମୁଇଁ ଡିପ୍ ଫ୍ରାଏ ନାଇଁ କରେ। ଦେଖୁନ୍, ଯେତେ ଆସ୍ବା କଡ଼େଇରେ ଏକାଥରକେ ମୁଇଁ ସବୁ ହିଁ ପକେଇଦେମି, ଯେତେ ଆସ୍ବା। ଏଇଟା ଗୋଟେ ସାଇଡ଼୍ରୁ ସବୁ ପକେଇଦେଲା ପରେ ଗୋଟେ ସାଇଡ଼୍ରୁ ଭଲସେ ଭାଜି ହେଇଗଲେ ଆଉ ଗୋଟେ ସାଇଡ଼୍ ଆମେ ଓଲଟେଇ ଦେମା। ଦେଖୁନ୍, ଏଇଟା ମୁଇଁ ଓଲଟେଇ ଦେଲିନ। ତ ମୁଇଁ ମାଛ ରାନ୍ଧୁଛି ଫ୍ରେଣ୍ଡ ମାନେ। ଆନା ମାଛ ଦେଖିକି ନା, ଏଇଟା ସେ ଦେଖି ଆଇଛେ। ଦେଖୁନ୍, ମୁଇଁ ସେନୁ ବସେଇଛେଁ ବେଲେ ସେଇଟା ମନୁ ପାଇ ହେଇକିନା ଦେଖୁଛେ। ତାର୍ ନନଭେଜ ବହୁତ ପସନ୍ଦ। ସେ କାଣା କହି ଯାଇଥିଲା ମନିକେ, କାଣା କହିଥିଲୁ ଗୋଟା? ମାଛ। ନାଇଁ, କାଣା କହି ଯାଇଥିଲା ସେ। ଆଉ ତାର ମାଛର ସେ ସ୍ମେଲଟା ଶୁଙ୍ଘିକି ସେ କହିଦେଲା ଯେ, ମୋର୍ ଲାଗି କାଣା ବନେଇ ଦଉଛ, ମୁଇଁ ଦେଖିମି। ଦେଖିଦେଲା ଏନ୍ତା ପାଇ, ଦେଖ, ପାଇ ହେଇଛେ ସେ ମନୁ। ଏବେ ଆଉ ଏଇଟା, ହଁ, ଦେଖୁଛେ ଟିକେ ଟିକେ, ଦେଖୁନ୍। ଚାଲ, ଚାଲ। ଓ, ହେଲା। ଦେଖୁନ୍, ଆହାନା ଜିଦି କରି ଇନୁ ପଶି ଯାଇଛେ, ମୁଇଁ ଇନୁ ଦେଖମି କହିକିନା ବେଲେ, ଦେଖୁନ୍, ମୁଇଁ ଏଇଟା ନା ଗ୍ୟାସ୍ର ଆର ଚୁଲାକେ ସେଇଟାକେ ଟ୍ରାନ୍ସଫର୍ କରିଛେଁ। ଆଉ ଏଇଟା ହେଲେ ସେ ଖାଇବା, ସେଥିର୍ ଲାଗି ସେ ବସିଛେ, ଦେଖୁନ୍, ଆଉ ଦେଖୁଛେ। ଦେଖୁନ୍, ସେ ଖାଇବାର୍ ଲାଗି ଏଇଟା ଏନ୍ତା ହିଁ ବସିଛେ, ଦେଖୁନ୍। କାଣା ଖାଇବୁ? ମାଛ। ଠିକ୍ ଅଛେ, ମୁଇଁ ହଉ ଆଉ ଦେମି, ଖାଇବୁ, ଠିକ୍ ଅଛେ? ଏଟା ଠିକ୍ ହେଲା। ମୁଇଁ କହୁଛେ। ହେଇଗଲା ନା, ଦେଖ, ସେ ରେଡ଼ି ଖାବାର୍ ଲାଗି। ତ ମୁଇଁ ତାହାକେ ଗୁଟେ ପିସ୍ ଦେମି ଇହାଦେ ଖାଇବାର୍ ଲାଗି। ଛୁଆମାନଙ୍କୁ ନା ଏନ୍ତା ପିସ୍ ହିଁ ଦେବେ, ଏଇଟା ପେଟ୍ର ପିସ୍ଟା ହିଁ। ତ ଏଥିରେ ବେଶୀ କଣ୍ଟା ନାଇଁ ଥାଏ, ଯେନ୍ କଣ୍ଟା ବି ଥିସି, ବଡ଼୍ ବଡ଼୍ କଣ୍ଟା ଥିସି। ତ ମୁଇଁ ତାହାକେ ଏଇଟା ଦଉଛେଁ। ଏଥିରେ ନୁନ୍ ହଲ୍ଦି ଦିଆ ହଉଛେ, ତ ଆଉ ମୁଇଁ କିଛି ନାଇଁ ଦିଏ, ସେ ଏନ୍ତା ହିଁ ଖାଇବା। ସେ ବସିକି ହିଁ ଏଇଟା ଖାଉଛେ, ଦେଖୁନ୍ ଆପଣମାନେ। ନାଇଁ ନ, ଖା। ଦେଖୁନ୍। ତ ଚାଲୁନ୍, ଆମେ ଏବେ ମାଛ୍ଟା ତରକାରୀ କରିଦେମା। ବାକି ତକ ମାଛ୍ ବି ମୁଇଁ ସେଇଟା ପଛେ ହିଁ ବନେଇଦେମି। ଦେଖୁନ୍, କଡ଼େଇ ନେଇଯାଇଛେଁ ମୁଇଁ, ସେଇ ତେଲରେ ଗୋଟେ ପିଆଜ ଦେଇ ଦେଇଛେଁ। ପିଆଜଟା ଭାଜି ହେବାର୍କେ ଦେବେ। ମୁଇଁ ଏନ୍ତା ହିଁ ମାଛ୍ ବନାସି। ଦେଖୁନ୍, ଏଇଟା ମୁଇଁ ସୁର୍ଷୋ ବେସାର୍ ଏଥିରେ ନାଇଁ ଦେଇ। ଏଇଟା ଜିରା, ପିଆଜ, ଲେସୁନ୍ ଆଉ ଅଦାର ବଟା ଦେମା ଆମେ। ଏଇଟା ହଲ୍ଦି ଦେଇଦେଲି ଦେଖୁନ୍। ତାପରେ ଏଇଟା କଲର୍ର ଲାଗି ରେଡ଼୍ ଚିଲି ପାଉଡ଼ର ଟିକେ। ଏଥିରେ ମୁଇଁ ମିର୍ଚା ବିଲକୁଲ ବି ନାଇଁ ଦିଏ, ଆହନା ଖାଏବା ସେଥିର୍ ଲାଗି। ସେ ମିର୍ଚା ଦେଲେ ନା ବିଲକୁଲ ବି ଖାଇ ନାଇଁ ପାରେ। ଦେଖୁନ୍, ଆମେ ଯେନ୍ ଗୁଟେ ପେଷ୍ଟ ବନେଇଥିଲା ମସଲା, ସେଥିରୁ ମୁଇଁ ଏଇଟା ଦେଇ ଦଉଛେଁ 3 ଚାମଚ ଭଳିଆ। ଯେତ୍କି ଦରକାର ସେତ୍କି ହିଁ ଦେବେ, ବାକି ତକ ମୁଇଁ ଫ୍ରିଜରେ ରଖିଦେଇଥିମି। ଏଇଟା ଭଲସେ କଷି ହବାର୍କେ ଦେମା ମସଲାଟା। ମସଲାଟା ଯେତେ ଭଲସେ କଷି ହବା, ତାର୍ ଟେଷ୍ଟଟା ସେତେ ଭଲ୍ ଲାଗ୍ବା। ଏବେ ନା ଏଇଟା ଗୁଟେ ଟମାଟରଟେ ମୁଇଁ ପକେଇଦେଲି। ଟମାଟରଟା ଟିକେ ସଫ୍ଟ ହବାର୍କେ ଦେମା। ଆମେ ଏ ଜାଗାରେ ନୁନ୍ ଦେଇଦେମା, ତ ଟମାଟରଟା ସଫ୍ଟ ହେଇଯିବା। ନୁନ୍ଟା ଟେଷ୍ଟ ଅନୁସାରେ ନେବେ। ଦେଖୁନ୍, ଏଇଟା କଭର୍ ଲଗେଇକି ଆମେ 2ରୁ 3 ମିନିଟ୍ ଛାଡ଼ିଦେମା। ମଝିରେ ମଝିରେ ଏଇଟାକେ ଘାଣ୍ଟି ଦଉଥିବେ, ନହେଲେ ନା ତଲେ ଲାଗିଯିବା। ଟମାଟରଟା ବି ସଫ୍ଟ ହେଇ ଆସଲାନ, ଦେଖୁନ୍। ଏବେ ଏଥିରେ ଆମେ ଦେଖୁନ୍, ଭଲସେ ଏଇଟା ଟିକେ ଟମାଟରଟା ସଫ୍ଟ ହେବାର୍କେ ଦେବେ। ଏବେ ନା ଟମାଟରଟା ବି ପୁରା ସଫ୍ଟ ହେଇଗଲାନ, ମସଲାଟା ବି ଭଲସେ ପୁରା କଷି ହେଇଗଲାନ। ଏବେ ଆମେ ଏଇ ଜାଗାରେ ମାଛଟା ପକେଇଦେମା। ତାରପରେ ଏଇ ଜାଗାରେ ଆମେ ଏଇ ଗ୍ରାଇଣ୍ଡର ଜାର୍ରେ ହିଁ ଏଟା ଗ୍ରେଭି କେତେ ରଖବେ ଆପଣମାନେ ଝୋଲଟା, ସେ ଅନୁସାରେ ହିଁ ପାନି ଦେବେ। ମୁଇଁ ଦାଏଲ୍ ବନେଇଛେଁ ତ ଏଇଟା ବେଶୀ ଗ୍ରେଭି ନାଇଁ ରଖେଁ। ତ ଦେଖୁନ୍, ଏଇଟା ମୁଇଁ ଏନ୍ତା ହିଁ ବନାସି, ଆପଣମାନେ କେନ୍ତା ବନାସନ୍ ବତାବେ। ଏଇଟା କଭର୍ ଲଗେଇଦେବେ ବେଲେ ଫୁଟିଯିବା। ଛାଡ଼ିଦେମା ଆମେ 4ରୁ 5 ମିନିଟ୍। ଏଇଟା ଦେଖୁନ୍, ଏଇଟା ପୁରା ଫୁଟିଗଲାନ ଭଲସେ। ଦେଖୁନ୍, ଏବେ ମୁଇଁ ଗ୍ୟାସ୍ର ଫ୍ଲେମ୍ଟା ବନ୍ଦ କରିଥିଲି। ଏବେ ରେଡ଼ି ହେଇଗଲା ଆମର୍ ମାଛ୍ ତରକାରୀ। ଆନା ଗାଧିକି ବି ଆସ୍ଲାନ ଖାଇବାର୍ ଲାଗି। ସେ ଉଠ୍ ଖାଇବୁ କହେଲା, ଏଟା ଶୁଇଛେ। ଦେଖୁନ୍, ଦାଏଲ୍ ଆଉ ଶାଗ୍, ଶାଗ୍ ଟିକେ ବି ଆନିଥିଲେ ତ ରାନ୍ଧି ଦେଇଛେଁ ମୁଇଁ ସେଇଟା, ଆଉ ମାଛ୍। ସେ ଖାଇ ନାଇଁ ଜାନି, ତାର୍ ଖାଇ ଜାନ୍ସି ହେଲେ ନା, ଖାଇବା ଆଉ ତାର୍ ହାତେ ଲାଗଲେ ସେଟା ଦିହେଁ ପୁସ୍ସି ତ ମୁଇଁ ନିଜେ ହିଁ ଖୁଆଇଦେମି ତାହାକେ। ଚାଲୁନ୍ ଫେର୍। ଦେଖୁନ୍, ସେ ଖାଇ ସାରିଦେଲାନ ଏବେ। ସେ କାର୍ଟୁନ୍ ନା ଦେଖିଲେ ନା ଖାଇବାର୍କେ ନାଇଁ ପସନ୍ଦ କରେ। ଆଉ ଯଦି ବି ଖାଇବା, ସେ ବୁଲି ବୁଲି ସବୁଆଡ଼େ ଘରଟା ସାରା ବୁଲବା ଆଉ ଖାଇବା। ସେଥିର୍ଲାଗି ତାହାକେ କାର୍ଟୁନ୍ ହିଁ ଦେଇଦେସୁଁ ଆଉ ଦେଖୁଥିବା ବେଲେ ଚୁପ୍ ପଡ଼ି ବସିକି ଖାଏସି, ତ କାର୍ଟୁନ୍ ହିଁ ଦେଇଦେସୁଁ ତାହାକେ। ଫ୍ରେଣ୍ଡସ୍, ଇହାଦେ ହେଇଗଲାନ ଟାଇମ୍ 4:30, ଆଉ ଆମେ ଖାଇକିନା ଶୋଇ ଯାଇଥିଲୁ, 2-2:30 ବଜେ ଆଡ଼େ ଶୋଇଲୁ। ଆଉ ଏବେ ମୁଇଁ ଉଠିଗଲିନ ନାପି ରୂପା ହେଇକି, ମୁହଁ ମୁହାଁ ଧୋଇକି ନାପି ରୂପା ବି ହେଇଗଲିନ, ଚା ଟିକେ ବି ପିଇଦେଲି, ଚା ଟୋଷ୍ଟ ଖାଇଲି। ଆହାନା ଏବେ ଉଠିଗଲା, ମୁଇଁ ଆହାନାକେ ଆପଣମାନଙ୍କୁ ଦେଖଉଛେଁ, ସେ କେନ୍ତା, କେନ୍ କଣ୍ଡିସନରେ, କେନ୍ତା ପୋଜିସନରେ ଅଛେ, କାଣା କହେବା, ସେ ଉଠିଲେ କେନ୍ତା କରସି, ମୁଇଁ ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍। ଆହାନା ଉଠିକି ଆସିକି ଫେର୍ ଶୋଇ ଦେଇକିଛେ। ସେ ସିଆଡ଼େ ଶୋଇଥିଲା, ସେଠି ଶୋଇଥିଲା। ଦେଖୁନ୍, ଉଠିକି ଆସିକି ଫେର୍, ଆଉ ଆହାନା, ଆହାନା ବେଟା। ହେଲୋ କରିଦେ। ତ ଫ୍ରେଣ୍ଡସ୍, ଆହାନା ଏବେ ଉଠିଗଲାନ। ତାର୍ ମୁହଁ ମୁହାଁ ଧୋଇକି ମୁଇଁ ଏବେ ତାହାକେ, ସେ ଯେତେବେଲେ ହରଲିକ୍ସ ପିଇସି, ତ ତାହାକେ ହରଲିକ୍ସ ହିଁ ଦେଇଦେମି। ଆଜିର ବ୍ଲଗ୍‌ଟା ଇନୁ ହିଁ ଏଣ୍ଡ କର୍ମା, ନାହେଲେ ବେଶୀ ଲମ୍ବା ହେଇଯିବା। ଫେର୍ ବି ବ୍ଲଗ୍‌ଟା ବେଶୀ ଲମ୍ବା ହେଇଗଲାନ। ତ ଚାଲୁନ୍ ଫେର୍ ସେତେବେଲେ ତକ୍ ବାଏ ବାଏ। ବାଏ କହିଦେ। ଠିକ୍ ଅଛେ, ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। ସେତେବେଲେ ତକ୍ ବାଏ।